No, no, no. ବସ, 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 ବସ। ବୁଆରେ, ତୋର ଶୁଇବାରଟା ଆରାମ ସେ ଶୁଇଛୁ ନନି। ବନେ କହେବେ କହୁଛ କାଁ? କାଁ ରକମ ହଉଥିସ? ବଞ୍ଚିବା କଥା ନୁହେଁ। ଆଉ ତମ ବାପା ମାଙ୍କୁ ରହିଥାଉ, ଏଉଠିକି ନମସ୍କାର ମୋର। ମୁଁ ମ୍ୟାରେଜ କରି ଏକ୍ସପାୟରି ଖତମ କରନେ ବାଲା ଲୋକ ହୋ ତୁଇ। ହେଁ? ତୋର ମା ଘରକେ ଯାଇଛୁ। ହଁ। କାହା କାହାକେ ଭଲ ପୁଆ ଯେନ୍ କରିଥିଲୁ, ତାର ଚିନ୍ତା ଲାଗୁଛେ ନନି, ଶୁଉଛୁ। ଆମେ ନାଇଁ ନି ଜାନି। ଏମଆର ଭୁଲେ ଅଫିସିଆଲ ୟୁଟ୍ୟୁବ ଚ୍ୟାନେଲକେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ କରବେ ଆର୍ କମେଣ୍ଟ କରବାର୍ ଲାଗି ନାଇଁ ଭୁଲବେ। ଓ ମାଇ ଗଡ୍। ମୁଇଁ କିଛି ନି କରେ, ଶୁଇଥିମି ନ, ଶୁଇଥିମି ନ। ହଁ, ବଢ଼ା କାମ ନି କଲେ ରାନ୍ଧି ତ ଦେଇଥିବୁ ହେଲେ, କେନ୍ତା କରି ତୁଇ ଶୁଇଥିବୁ ନ, ଶୁଇଥିବୁ ନ? ମୁଇଁ ଇହାଦେ କମେଇ ଯିମି ଯେ, ମୁଇଁ ଆସିକରି କେନ୍ତା କରମି? କଥା କହୁଛୁ ଯେ? ମତେ ଚାଟଲେ ଭଲ୍ ଲାଗ୍ସି, ମତେ ଚାଟଲେ ଭଲ୍ ଲାଗ୍ସି। ଏ ବୁଆ ଗୋ, କେନ୍ତା କଥା ମାନେ କହେସୁ ରେ? ତୋତେ ଚାଟଲେ ଭଲ୍ ଲାଗ୍ସି? चड्ढा, समझाओ इसे, समझाओ। ऐसे खिलौने बाजार में बहुत बिकते हैं। ଯଦି ମୁଁ ଏଇ ଜାଗାରେ ଟାଟୁଟା କରିଛି, ତ ଲୋକମାନେ ସମସ୍ତେ ପସନ୍ଦ କରିବେ।